ତ ଆଜିର ଭିଡିଓରେ ଆମେ ଜାନମା ପିଏମ୍ କିଷାନ ଯୋଜନା ବାବଦରେ। ଦେଖୁନ୍, ପିଏମ୍ କିଷାନରେ ଜଣେ ଚାଷୀର ମୁଇଁ ଷ୍ଟାଟସ୍ ଚେକ୍ କରୁଥିନି, ଆପଣ ଦେଖିପାରୁଥିବେ ଇଲିଜିବିଲିଟି ଷ୍ଟାଟସ୍ ଯେନ୍ ଅଛେ ପହେଲା, ଏନ ଦେଖୁନ୍ ଲ୍ୟାଣ୍ଡ ସିଡିଂରେ ନୋ ଅଛେ, ହେଲା। eKYC status Yes ଅଛେ, ଆଧାର bank account seeding status Yes ଅଛେ, ସବୁ ଠିକ୍ ଅଛେ, କିନ୍ତୁ ଲ୍ୟାଣ୍ଡ ସିଡିଂରେ ନୋ ଅଛେ। ତାରପରେ ଦେଖୁନ୍ ଲାଟେଷ୍ଟ ଇନଷ୍ଟଲମେଣ୍ଟ ଡିଟେଲ୍ସ ଯେନ୍ଟା ଆମେ ଦେଖମା ବୋଲେ 10ଟା ଇନଷ୍ଟଲମେଣ୍ଟ ସେ ଅଲରେଡି ପାଇ ବି ସାରିଛେ, ହେଲା। ତାରପରେ ଦେଖୁନ୍ ଆଠଟା ଇନଷ୍ଟଲମେଣ୍ଟ ତାର ବାକି ଅଛେ ଏବେ ତକ୍, ବୋଲେ ଟୋଟାଲ 18ଟା ଇନଷ୍ଟଲମେଣ୍ଟ ପଡ଼ି ସାରଲାନ ପିଏମ୍ କିଷାନ ଯୋଜନାର। ତ 10ଟା ଇନଷ୍ଟଲମେଣ୍ଟ ଯଦି ପାଇଛେ ବୋଲେ 20,000 ପାଇଛେ, ଆଉ ଆଠଟା ଇନଷ୍ଟଲମେଣ୍ଟର 16,000 ଟଙ୍କା ସେ ପାଇବାର ଅଛେ, ପେଣ୍ଡିଂରେ ରହିଯାଇଛେ। ତାର କାରଣ ହେଲା ଲ୍ୟାଣ୍ଡ ସିଡିଂ। ଲ୍ୟାଣ୍ଡ ସିଡିଂ ବୋଲେ କାଣା? ଦେଖୁନ୍, ପଟା ପର୍ଚା ସିଡିଂ ନାଇଁ ହେବା ସେ ଲୋକର, ସେଥିର୍ ଲାଗି ପଇସାଟା ପେଣ୍ଡିଂରେ ରହିଯାଇଛେ। ତ ଇଟା କେନ୍ତା କରବେ, କେନ୍ତା କଲେ ଇ ପର୍ସନଟା ପଇସା ପାଇ ପାରବେ? ତ ଯାହାରଟା ବି ଯଦି ଇ ଭଳିଆ ଅସୁବିଧା ଅଛେ ବୋଲେ କାଣା କରବେ? ଦେଖୁନ୍, କୃଷକ ଓଡ଼ିଶା ଅନଲାଇନ କରବାର୍ ଲାଗି ପଡ଼ବା। କୃଷକ ଓଡ଼ିଶାରେ ଆପଣଙ୍କର ପଟା ପର୍ଚା ଦେବାର୍ ଲାଗି ପଡ଼ବା, ତାପରେ ଆପଣଙ୍କର ଲ୍ୟାଣ୍ଡ ସିଡିଂଟା ୟେସ୍ ହେଇଯିବା। ତ କୃଷକ ଓଡ଼ିଶା କେନ୍ତା କରି ଆପଣ ଅନଲାଇନ କରିପାରବେ? ପହେଲା ଆପଣ ଗୁଗଲ ବ୍ରାଉଜରକେ ଓପନ କରିଦେବେ, ଇନ କୃଷକ ଓଡ଼ିଶା ଲେଖିକରି ସର୍ଚ୍ଚ କରିଦେବେ। ତାରପରେ ଦେଖୁନ୍, କୃଷକ ଓଡ଼ିଶା ପୋର୍ଟାଲ ପଲେଇ ଆଏଲା, ଇନ କ୍ଲିକ୍ କରିଦେବେ। ତାରପରେ ଦେଖୁନ୍, ଇନ ପଲେଇ ଆଏଲା କୃଷକ ଓଡ଼ିଶାର ତାର ହୋମ ପେଜ। ଇନୁ ଆପଣ ଅନଲାଇନ କରିପାରବେ। ଟୋଟାଲ ଫାର୍ମର ଦେଖୁନ୍, ଏତ୍କି ଅଲରେଡି ଅନଲାଇନ କରି ସାରଲେନ। ତ ଇନକେ ଯାଇକରି ଆପଣ ଚେକ୍ ବି କରିପାରବେ। ଦେଖୁନ୍, ନୋ your status ଅଛେ, ଇନୁ ଆପଣଙ୍କର ଆଧାର ନମ୍ବର ଦେଇ କରି ଚେକ୍ କରିପାରବେ ଆପଣଙ୍କରଟା ଆଗରୁ କୃଷକ ଓଡ଼ିଶା ହେଇଛେ କି ନାଇଁ। ଦେଖୁନ୍, କୃଷକ ଓଡ଼ିଶା ରେଜିଷ୍ଟର ହେଇ ବି ଥିବା, କିନ୍ତୁ ଲ୍ୟାଣ୍ଡ ସିଡିଂ ନାଇଁ କରା ହେଇଥିବା ବୋଲେ ଏଇ ଜାଗାରେ ଲ୍ୟାଣ୍ଡ ସିଡିଂ ନୋ ଲେଖୁଛି ପିଏମ୍ କିଷାନ ଯୋଜନାରେ। ତ ଇନ କୃଷକ ଓଡ଼ିଶାରେ ଅଲରେଡି ରେଜିଷ୍ଟର ବି ବହୁତଟେ ଚାଷୀ ମାନଙ୍କର ଅଛେ, କିନ୍ତୁ ପଟା ପର୍ଚା ସିଡିଂ ନାଇଁ ହେବାର କାରଣରୁ ଲ୍ୟାଣ୍ଡ ସିଡିଂରେ ନୋ ଲେଖୁଛି। ସେଥିର୍ଲାଗି ଇନ ଆପଣ ଚେକ୍ କରିଦେବେ ଫେର୍ ଥରେ। ତ ରେଜିଷ୍ଟର ଲଗ୍ଇନ୍ ଯେନ୍ ଅଛେ, ଇନ କ୍ଲିକ୍ କର୍ମା। ନୂଆ କରି ଆମକେ ରେଜିଷ୍ଟର କରବାର ଅଛେ। ଆଧାର ନମ୍ବର ଦେଇଦେବେ, ତାପରେ ଲଗ୍ଇନ୍ ଅପସନରେ କ୍ଲିକ୍ କରିଦେବେ। ଲଗ୍ଇନ୍ରେ କ୍ଲିକ୍ କଲା ପରେ ଦେଖୁନ୍, ଆପଣଙ୍କର ଯେନ୍ ଆଧାରରେ ଆଟାଚ୍ ଥିବାର ମୋବାଇଲ ନମ୍ବରରେ ଗୋଟେ ଓଟିପି ଯିବା, ଓଟିପିକେ ଦେଇଦେବେ ଇନ ଆର୍ ଭ୍ୟାଲିଡେଟ୍ ଅପସନରେ କ୍ଲିକ୍ କରବେ। ଯଦି ଆପଣଙ୍କର ମୋବାଇଲ ନମ୍ବର ଅଲଗାଟା ଥିବା, ଅପଡେଟ୍ କରବାର ଲାଗି ଚାହୁଁଥିଲେ ମୋବାଇଲ ନମ୍ବର ବି ଆପଣ ଚେଞ୍ଜ କରିପାରବେ ଇନ। ଆଧାରରେ ଯେନ୍ଟା ଥିବା ସେଟା ହିଁ ଦେବାର ଲାଗି ପଡ଼ବା, ହେନ୍ତା ନାଇଁ ସେ, ଇନ ଅଲଗାଟା ଦେଲେ ବି ଚଲବା। ଯେନ୍ ମୋବାଇଲ ଆପଣଙ୍କର ପାଖେ ଅଛେ, ବର୍ତ୍ତମାନ ଚଲୁଛି ଯେନ୍ ମୋବାଇଲ, ସେ ମୋବାଇଲ ନମ୍ବର ବି ଆପଣ ଦେଇପାରବେ। ତ ଇନ ଆମେ ଭ୍ୟାଲିଡେଟ୍କେ ଯିମା, ଭ୍ୟାଲିଡେଟ୍ କରିଦେମା। ତାରପରେ ଦେଖୁନ୍, ଆର୍ ଗୁଟେ ପେଜ ଆସଲା, ଯେନ୍ଟା କି ଇଟା ଦେଖୁନ୍ ରେଜିଷ୍ଟର ଅଛେ ଅଲରେଡି, ହେଲା, ଆପଣ ଦେଖିପାରୁଥିବେ। ତ ମୁଇଁ ଇନ ବତେଇ ଦଉଛେ, ପହେଲା ଦେଖୁନ୍, ଯେନ୍ ମାନଙ୍କରଟା ଶୋ ନାଇଁ ହେବା, ଆଧାର ବେସ୍ରେ ଆପଣଙ୍କର ନାଁ ତ ଶୋ ହେଇଯିବା, ଆଧାର ନମ୍ବର ବି ଶୋ ହେଇଯିବା, ଫାଦର୍ସ ନେମ୍ ଇନ ଆପଣକେ ଦେବାର୍ ଲାଗି ପଡ଼ବା। ତାରପରେ ମେଲ୍, ଫିମେଲ୍, ଟ୍ରାନ୍ସଜେଣ୍ଡର ଯେନ୍ଟା ସିଲେକ୍ଟ କରିଦେବେ। ତାରପରେ ଡେଟ୍ ଅଫ୍ ବାର୍ଥ ଆପଣଙ୍କର ଆଧାର ହିସାବେ, ଆଧାରରେ ଯେନ୍ତା ଅଛି ସେନ୍ତା ଡେଟ୍ ଅଫ୍ ବାର୍ଥ ଦେଇଦେବେ। ତାପରେ ପ୍ରାଇମେରୀ ମୋବାଇଲ ନମ୍ବର, ଦେଖୁନ୍, ପ୍ରାଇମେରୀ ମୋବାଇଲ ନମ୍ବର ଆପଣଙ୍କର ଯେନ୍ ନମ୍ବର ଚାଲୁଛେ ସେ ନମ୍ବର ଦେଇଦେବେ। ମୋବାଇଲ ନମ୍ବର ନିଜରଟା କି ନାଇଁ ସେ ସେଟା କରିଦେବେ। ଯଦି ନିଜରଟା ବୋଲେ ୟେସ୍ କରିଦେବେ, ଆର୍ ନାଇଁ ସେ ବୋଲେ ନୋ କରିଦେବେ। ତାରପରେ ଦେଖୁନ୍, ଭେରିଫାଏ କରବାର୍ ଲାଗି ପଡ଼ବା। ଇଟା ଅଲରେଡି ଭେରିଫାଏ ଅଛେ, ସେଥିର୍ଲାଗି ଇନ ନାଇଁ ଦେଖାବା। ଭେରିଫାଏ ଅପସନ୍ ଦେଖାବା ଆପଣକେ ପିଙ୍କ କଲରର, ସେଟା କ୍ଲିକ୍ କରବେ ବୋଲେ ଓଟିପି ଗୁଟେ ଯିବା ସେ ମୋବାଇଲକେ, ତାରପରେ ଓଟିପି ଦେବାର୍ ଲାଗି ପଡ଼ବା, ତାରପରେ ଭେରିଫାଏ ହେଇଯିବା। ଇଟା ଅଲରେଡି ଭେରିଫାଏ ଅଛେ, କାଏଁ ବୋଲେ ଆଗରୁ କରା ହେଇଛି। ତାରପରେ ଦେଖୁନ୍, ମେରିଟାଲ ଷ୍ଟାଟସ୍ ଦେବାର୍ ଲାଗି ପଡ଼ବା, ମ୍ୟାରିଡ୍ କି ଅନମ୍ୟାରିଡ୍, ସିଙ୍ଗଲ, ୱିଡୋ, ଡିଭୋର୍ସ, ଯେନ୍ଟା ଅଛେ ସେଟା ଦେଇପାରବେ ଆପଣ। ତାରପରେ ଦେଖୁନ୍, category SC, ST, OBC, others category select କରିଦେବେ। ତାରପରେ କାଷ୍ଟ ସାର୍ଟିଫିକେଟ୍ ନମ୍ବର, ଏଟା ମ୍ୟାଣ୍ଡେଟୋରୀ ନାଇଁ ସେ, ଦେବାର୍ ଲାଗି ନାଇଁ ପଡ଼େ, ଜରୁରୀ ନାଇଁ ସେ। ତାରପରେ ଦେଖୁନ୍, ରେସିଡେନ୍ସିଆଲ ଆଡ୍ରେସ୍, ଇନ ଡିଷ୍ଟ୍ରିକ୍ଟ ଦେଇଦେବେ, ଆପଣଙ୍କର ଯେନ୍ ଡିଷ୍ଟ୍ରିକ୍ଟ ସେଟା, ବ୍ଲକ ଦେଇଦେବେ, ଗ୍ରାମ ପଞ୍ଚାୟତ ଯେନ୍ଟା ସେଟା ଦେଇଦେବେ, ଭିଲେଜ ବି ଦେଇଦେବେ। ତାରପର ତଲେ ଦେଖୁନ୍, ସେଭ୍ ଆଣ୍ଡ କଣ୍ଟିନ୍ୟୁ ଯେନ୍ ଅପସନ୍ ଅଛେ, ଇନ କ୍ଲିକ୍ କରିଦେବେ। ତାରପର ଦେଖୁନ୍, ଫେର୍ ଗୁଟେ ଅପସନ୍ ଆଏଲା, ରେକର୍ଡ ସେଭ୍ ସକ୍ସେସଫୁଲି, ଇଟା ବି ଓକେ କରିଦେବେ। ତାରପରେ ଦେଖୁନ୍, ଇଟା ପଲେଇ ଆଏଲା ବ୍ୟାଙ୍କ ଡିଟେଲ୍ସକେ। ଇନ ଆପଣଙ୍କର ବ୍ୟାଙ୍କ ଆକାଉଣ୍ଟର ଡିଟେଲ୍ସ ଦେବାର୍ ଲାଗି ପଡ଼ବା। ପହେଲା ଅଛେ ଦେଖୁନ୍ IFSC code. IFSC code ଆପଣ ଦେଇଦେଲେ ବୋଲେ ବ୍ରାଞ୍ଚ ନେମ୍ ଆଉ ବ୍ୟାଙ୍କର ନେମ୍ ଅଟୋମେଟିକ୍ ନେଇଯିବା। ତାରପରେ ଇନ ତଲେ ଦେଖୁନ୍, ଆକାଉଣ୍ଟ ନମ୍ବର ଦେବାର୍ ଲାଗି ପଡ଼ବା ଆପଣକେ। ତାରପରେ ଦେଖୁନ୍, account holder name as per bank, ବ୍ୟାଙ୍କରେ ଯେନ୍ତା ଅଛେ ସେନ୍ତା ନାଁ ଟାଇପ୍ କରିଦେବେ। ତାପରେ account nature, saving account, current account କି ଜନଧନ ଆକାଉଣ୍ଟ ଦେବେ। ତାରପରେ ଦେଖୁନ୍, account holder relationship with farmer, ଚାଷୀର୍ ସାଙ୍ଗେ ଆକାଉଣ୍ଟ ହୋଲ୍ଡର ରିଲେସନ୍ କାଣା ବୋଲଛେ, ନିଜେ ଏକା ଚାଷୀ ବୋଲେ ଇନ ସେଲ୍ଫ କରିଦେବେ। ତାରପରେ ଦେଖୁନ୍, ସେଭ୍ ଆଣ୍ଡ କଣ୍ଟିନ୍ୟୁ ଯେନ୍ ମଝିତି ଅଛେ, ଇନ କ୍ଲିକ୍ କରିଦେବେ। ତାରପରେ ଦେଖୁନ୍, are you sure you want to proceed for registration with the given details? ଇ ସବୁ ଡିଟେଲ୍ସକେ ଆପଣ ରେଜିଷ୍ଟର କରବାର୍ ଲାଗି ଚାହୁଁଛନ୍ କେ? ୟେସ୍ କରିଦେବେ। ତାରପର ରେକର୍ଡ ସେଭ୍ ସକ୍ସେସଫୁଲି। ଇନ ଦେଖୁନ୍, ଅକୁପେସନ ଡିଟେଲ୍ସଟା ପଲେଇ ଆଏଲା। ଇନ ପହେଲା ଅଛେ ଦେଖୁନ୍ ଫାର୍ମର ଅକୁପେସନ, ଇନ ସେୟାର କ୍ରପର ବୋଲେ ଇନ ଦେଖୁନ୍ ଲ୍ୟାଣ୍ଡ ହୋଲ୍ଡର ଅଛେ, ସେୟାର କ୍ରପର ଅଛେ, ଟେନାଣ୍ଟ ଅଛେ। ଆପଣ ନିଜର ଜମିନ ବୋଇଲେ ଲ୍ୟାଣ୍ଡ ହୋଲ୍ଡର କରିଦେବେ, ନିଜର ନାଁରେ ଅଛେ ବୋଇଲେ ଟେନାଣ୍ଟ କରିଦେବେ। ଆଉ ଯଦି ଅଲଗା ଲୋକର ଜମିନ ଆପଣ ଯଦି ସେୟାର କରି ଏଇଟା କରୁଛନ୍ ବୋଇଲେ ସେୟାର କ୍ରପର କରିଦେବେ। ତାରପରେ ଦେଖୁନ୍, ଏଗ୍ରିକଲଚର ଲେବରର, ଇନ ମେନ୍ ଅଛେ, ଅରିଜିନାଲ ଅଛେ, ଇନ ମେନ୍ କରିଦେବେ। ଆର୍ ଏ ସବୁ ଜିନିଷ ମ୍ୟାଣ୍ଡେଟୋରୀ ନାଇଁ ସେ, ନାଇଁ ଦେଲେ ବି ଚଲବା। ତାରପରେ ଦେଖୁନ୍, ଆକ୍ଟିଭିଟିଜ, କ୍ରପ୍ ପ୍ରଡକ୍ସନ ଅଛେ, ଏନିମଲ ପ୍ରଡକ୍ସନ, ଯଦି ଆପଣଙ୍କର ପାଖେ ଏନିମଲ ଅଛେ, ହେଲା, ଗାଏ, ଦାମୁର, ଛେଲ୍, ମେଢ଼ା ଯାଣା ବି ଅଛେ ବୋଇଲେ ଇନ ଦେଇ ପାରବେ ଆପଣ, ନାଇଁ ଦେଲେ ବି ଅସୁବିଧା ନାଇଁ ସେ। ଫିସିଂ, ଯଦି ମାଛ ମୁଛା ଚାଷ ବି କରସନ୍ ବୋଇଲେ ଦେଇ ପାରବେ। ଅଦର ପ୍ରଫେସନ, ଆପଣ ଅଲଗା କେନ୍ କାମ କରସନ୍ ବୋଇଲେ ଇନ ଦେଖୁଛେ, ଅପସନ ଭିତରେ ଖୁଜବେ ଆପଣ। ଅଲଗା କେନ୍ କାମ ଯଦି କରସନ୍ ଆର୍ ଇନ ଅପସନରେ ଅଛେ ବୋଇଲେ ଦେଇ ପାରବେ, ନାଇଁ ଦେଲେ ବି କିଛି ଅସୁବିଧା ନାଇଁ ହୁଏ। ତାରପରେ ଦେଖୁନ୍, ସେଭ୍ ଆଣ୍ଡ କଣ୍ଟିନ୍ୟୁରେ କ୍ଲିକ୍ କରିଦେବେ। ରେକର୍ଡ ସେଭ୍ ସକ୍ସେସଫୁଲି, ଇନ ବି କ୍ଲିକ୍ କରିଦେବେ। ତାରପରେ ଦେଖୁନ୍, କ୍ରପିଂ ଲ୍ୟାଣ୍ଡ ଡିଟେଲ୍ସ, ଇଟା ହଉଛେ ମେନ୍ଟା, ଯେନ୍ ପିଏମ କିଷାନ ଯୋଜନାରେ ଆପଣଙ୍କର ଲ୍ୟାଣ୍ଡ ସିଡିଂରେ ଯେନ୍ ନୋ ଥିବାର ତାର ମୁଖ୍ୟ କାରଣ ହଉଛେ ଇଟା। ଇନ ଯଦି ଆପଣଙ୍କର ସିଡିଂ ନାଇଁ ହେଇଥିବା ପଟା ପର୍ଚା ବୋଇଲେ ସେନ ଲ୍ୟାଣ୍ଡ ସିଡିଂରେ ନୋ ଦେଖାବା। ତ ଇଟାକେ ଆପଣ ଭଲ କରି ଭରବା ଲାଗି ପଡ଼ବା। ଦେଖୁନ୍, ଆପଣଙ୍କର ପର୍ଚା ଧରବେ ଆର୍ ତାରପରେ ହିଁ ଇଟା ଫିଲ୍ ଅପ୍ କରବେ। ପହେଲା ଦେଖୁନ୍ ଅଛେ ଡିଷ୍ଟ୍ରିକ୍ଟ, ଡିଷ୍ଟ୍ରିକ୍ଟକେ ଦେଇଦେବେ। ତାରପରେ ତହସିଲ ଅଫିସ, ଆପଣଙ୍କର ତହସିଲ ଯେନ୍ଟା ସେ ତହସିଲକେ ସିଲେକ୍ଟ କରିଦେବେ। ତାରପରେ ଦେଖୁନ୍ ଆରଆଇ ସାର୍କିଲ, ଆପଣଙ୍କର ଆରଆଇ ସାର୍କିଲ ଯେନ୍ଟା ଅଛେ ସେଟା ସିଲେକ୍ଟ କରିଦେବେ। ତାରପରେ ଦେଖୁନ୍ ଭିଲେଜ, ଭିଲେଜ ବୋଇଲେ ହଉଛେ ଇଟା ଆପଣଙ୍କର ନିଜର ଗାଁ ନାଇଁ ସେ, ଇନେ ଦେବା ଲାଗି ପଡ଼ବା ଆପଣଙ୍କର ପର୍ଚାର ଗାଁ। ଆପଣଙ୍କର ପର୍ଚା ଯଦି ଅଲଗା ଗାଁଟା ଥିବା, ମୌଜା ଯେନ୍ଟା ସେଟା ଇନ ଦେବେ। ତାପରେ ଆପଣଙ୍କର ଖାତା ନମ୍ବର କେତେ, ଖାତା ନମ୍ବର ଦେଇଦେବେ ଇନ। ଇନ ଦେବେ ପ୍ଲଟ ନମ୍ବର, ହେଲା। ତାରପରେ ଭେରିଫାଇ ଅପସନରେ ଆପଣ କ୍ଲିକ୍ କରିଦେବେ। ଭେରିଫାଇ ଅପସନରେ କ୍ଲିକ୍ କରିଦେଲେ ବୋଇଲେ ପ୍ଲଟ ଓନରର ନେମ୍ ଶୋ ହେଇଯିବା। ଭେରିଫାଇ ଅପସନରେ କ୍ଲିକ୍ କରିଦେଲେ ପ୍ଲଟ ଓନରର ନେମ୍ ଶୋ ହେଇଯିବା, ଯେତ୍କିଟା ଓନର ଥିବେ। ଦେଖୁନ୍, ଦୁଇଟା ଦେଖଉଛନ୍। ତ ଆପଣଙ୍କର ଯେନ୍ ରିଲେଟିଭ ତାହାକେ କ୍ଲିକ୍ କରବେ। ଆପଣଙ୍କର କାଏଁ ଲାଗ୍ସି, ବାପା, ଅଜା, ସେଟା ଏନେ ସିଲେକ୍ଟ କରିଦେବେ କି brother, sister, family, friend, share cropper ବି ହେଇପାରସି। ସେଥିର୍ ଲାଗି ଯାଣା ଆପଣଙ୍କର ରିଲେସନ୍ ଲାଗ୍ସି ସେଟା ଇନ ସିଲେକ୍ଟ କରିଦେବେ। ତାରପର ଦେଖୁନ୍, ଲ୍ୟାଣ୍ଡ ହୋଲ୍ଡିଂ ସାଇଜ୍ ଅଟୋମେଟିକ୍ ନେଇଯିବା। ଫାର୍ମର୍ସ ଏରିଆ ଅଣ୍ଡର କଲ୍ଟିଭେସନ, ଆପଣ କେତେ ଏରିଆ ଭିତରେ ଚାଷ କରସନ୍ ସେଟା ଇନ ଦେବେ ନିଜର ହିସାବେ। ତାରପରେ ଡେଟ୍ ଅଫ୍ ମ୍ୟୁଟେସନ୍, ଆପଣଙ୍କର ପର୍ଚାରେ ମ୍ୟୁଟେସନ୍ ଡେଟ୍ଟେ ଥିବା, ସେ ଡେଟ୍କେ ଇନ ଦେଇଦେବେ। ତାରପରେ ଦେଖୁନ୍ ଲ୍ୟାଣ୍ଡ ଟାଇପ୍, ମିଡିୟମ, ଲୋ, ହାଇ, ଇନ ମିଡିୟମ କରିଦେବେ। ତାରପରେ ରୁରାଲ ଲ୍ୟାଣ୍ଡ ଲୋକେସନ୍, ଆପଣଙ୍କର ଜମିନଟା କେନ୍ ଲୋକେସନରେ ଅଛେ, ରୁରାଲ ଏରିଆ କି ଫରେଷ୍ଟ ଏରିଆ କି ଅର୍ବାନ ଏରିଆ, ଇଟା ଆପଣ ସିଲେକ୍ଟ କରିଦେବେ। ଯଦି ଗାଁ ଗହଲି ବୋଇଲେ ରୁରାଲ କରିଦେବେ। ତାରପରେ କ୍ରପ୍ ଡିଟେଲ୍ସ ଦେଖୁନ୍, ଖରିଫ କ୍ରପ୍ସରେ ଆପଣ କାଁ କାଣା ଚାଷ କରସନ୍ ବୋଲଛେ। ତ ଏଇ ଜାଗାରେ ଦେଖୁନ୍, ପେଡି ତ କରିଦେବେ। ତାରପରେ ଯଦି ଆପଣଙ୍କର ଆଁଟ ଭଟା ଅଛେ ବୋଇଲେ ସେ ଜାଗାରେ ଆପଣ ମଡ଼ିଆ ବି କରିପାରବେ, କାନ୍ଦୁଲ ବି ଦେଇପାରବେ, ମୁଗ୍, ବିରି, କୁଲଥ ଇଟା ମାନେ ଦେଇପାରବେ। ତାରପରେ ଦେଖୁନ୍, ରବି କ୍ରପ୍ସରେ ଆପଣ ଦେଲେ ବି ଚଲବା, ନାଇଁ ଦେଲେ ବି ଚଲବା। ତାରପରେ ଏଇ ସମର କ୍ରପ୍ସରେ ଇନ ବି ଚାଷ କରୁଥିବେ ସମର ସିଜନରେ ବୋଇଲେ ଦେଇପାରବେ, ନାଇଁ ଦେଲେ ବି ଚଲବା, ଅଦର କ୍ରପ୍ସ ମାରିଦେବେ। ତାପରେ ଇରିଗେସନ, ଆକ୍ସେସ୍ ଟୁ ଇରିଗେସନ, ଇନେ ଇରିଗେସନ ଯଦି ୟେସ୍ ଥିବା ୟେସ୍ କରିଦେବେ, ନାଇଁ ହେଲେ ନୋ କରିଦେବେ। ତାରପରେ ଦେଖୁନ୍ ଫାର୍ମିଂ ପ୍ରାକ୍ଟିସ, ଇନ ଅପସନ୍ ମାନେ ଅଛେ ଯେନ୍ଟା କି ଅର୍ଗାନିକ ଫାର୍ମିଂ ହେଲା, ମିକ୍ସ କ୍ରପିଂ, ସେ ଭିତରୁ ଯେନ୍ଟା ଗୁଟେ ଚୁଜ୍ କରବେ ଦେଇଦେବେ। ମିକ୍ସ କ୍ରପିଂ ଦିଆ ହେଇଛେ ଇନ। ତାରପରେ ଦେଖୁନ୍ ଫାର୍ମ ଇକ୍ୱିପମେଣ୍ଟ ଇମ୍ପ୍ଲିମେଣ୍ଟସ, ଆପଣ ଚାଷରେ କାଣା ଲଗେଇ କରି ଚାଷ କରୁଛନ୍, ଟ୍ରାକ୍ଟର ଲଗଉଛନ୍ କି ନଙ୍ଗଲ ହଲେ ଜୁତୁଛନ୍ କି ପାୱାର ଟିଲର ଅଛେ କି ପମ୍ପ ସେଟ୍ ଅଛେ, ସେଟା ଆପଣ ଇନ ଚୁଜ୍ କରିଦେବେ। ତାରପରେ ଦେଖୁନ୍ ତଲେ ଯେନ୍ ସେଭ୍ ଆଣ୍ଡ କଣ୍ଟିନ୍ୟୁ ଅପସନ୍ ଅଛେ, ଇନ କ୍ଲିକ୍ କରିଦେବେ। ରେକର୍ଡ ସେଭ୍ ସକ୍ସେସଫୁଲି, ହେଲା। ଆପଣଙ୍କର କୃଷକ ଓଡ଼ିଶା ରେଜିଷ୍ଟର କମ୍ପ୍ଲିଟ, ଆପଣଙ୍କର କୃଷକ ଓଡ଼ିଶା ଅନଲାଇନ କମ୍ପ୍ଲିଟ। ତାରପରେ ଦେଖୁନ୍ ସବମିଟ ଯେନ୍ ଅଛେ, ସବମିଟରେ କ୍ଲିକ୍ କରିଦେବେ। କ୍ଲିକ୍ କଲା ପରେ ଦେଖୁନ୍, "Are you sure you want to proceed for document submission with the given details?" ଆପଣ ସବମିଟ କରବା ଲାଗି ଚାହୁଁଛନ୍ କେ ବୋଇଲେ ୟେସ୍ କରିଦେବେ। Your application has been submitted. ତ ଆପଣଙ୍କର ଆପ୍ଲିକେସନଟା ସବମିଟ ହେଇଗଲା, ଯେନ୍ଟା କି ଆପଣ ଡାଉନଲୋଡ ପିଡିଏଫ୍ କେ ଯାଇକରି ଆପଣଙ୍କର ରିସିପ୍ଟଟା ଡାଉନଲୋଡ କରିପାରବେ। ଇ ଯେନ୍ ଆପ୍ଲିକେସନ ଆଇଡିଟା ଆପଣକେ ରଖିଥିବା ଲାଗି ପଡ଼ବା, ଇନ୍ ଫ୍ୟୁଚରରେ କାମ ଦେବା। ତ ଇ ହିସାବେ ଯଦି ଆପଣ କୃଷକ ଓଡ଼ିଶା ଅନଲାଇନ କଲେ ବଏଲେ ଆପଣଙ୍କର ପିଏମ୍ କିଷାନ ଯୋଜନାରେ ଯେନ୍ ଲ୍ୟାଣ୍ଡ ସିଡିଂରେ ନୋ ଅଛେ ସେଟା ୟେସ୍ ହେଇଯିବା, ଆର୍ ଆପଣଙ୍କର ପିଏମ୍ କିଷାନ ଯୋଜନାଟା ଯେତ୍କି ପେଣ୍ଡିଂ ଥିବା ସବୁ ପଇସା ଗୁଟେ ସାଙ୍ଗେ ପଡ଼ିଯିବା। ତ ଆପଣମାନେ ଏଇ ଭିଡିଓରୁ କ୍ଲିୟର ବୁଝିଥିବେ ବୋଲି ମୁଇଁ ଆଶା କରମି। ଆଉ ଇନୁ ଯଦି କିଛି ଶିଖବା ଲାଗି ମିଲିଥିବା ବଏଲେ ଭିଡିଓକେ ଲାଇକ୍ କରିଦେବେ, ଆର୍ ଇ ଟାଇପ୍ର ଭିଡିଓ ମାନେ ସବୁବେଲେ ପୁରା ସମ୍ବଲପୁରୀରେ ଦେଖବା ଲାଗି ହେଲେ ଚ୍ୟାନେଲକେ ସବସ୍କ୍ରାଇବ କରିଦେବେ। ଧନ୍ୟବାଦ।